ହ୍ୟାଲୋ ଏଭ୍ରିୱାନ୍, ଶତପଥୀ ଫାଇନାନ୍ସିଆଲ ଏଜୁକେସନ୍ର ଫେର୍ ଗୁଟେ ନୂଆ ଭିଡ଼ିଓକେ ଆପଣକେ ସ୍ୱାଗତ କରୁଛେଁ ମୁଇଁ ଦେବବ୍ରତ ଶତପଥୀ। ଆଉ ଆଜ୍ ଗୁଟେ କ୍ୱେଶ୍ଚନ୍ ପଚରୁଛେଁ, ଆମର୍ ଅଡ଼ିଏନ୍ସ ମାନେ କହେବେ ଯେ ତାଜମହଲ କେନେ ତିଆରି ହେଇଥିଲା? ଆଉ ଲେଟେଷ୍ଟ କ୍ୱେଶ୍ଚନ୍ ଯଦି ପଚରାମା ହେଲେ, ଆମର୍ ଷ୍ଟାଚ୍ୟୁ ଅଫ୍ ୟୁନିଟି କେନେ ତିଆରି ହେଇଛେ? ହେଲେ ଏତ୍କି ଫାଲତୁ କ୍ୱେଶ୍ଚନ୍ ପଚରଉଛନ୍ କହିକିରି କହୁଥିବେ ଶତପଥୀ ଭାଇ, କିନ୍ତୁ ଫାଲତୁ ନୁହେଁ ଆଜ୍ଞା। ଇଟା ଗୁଟେ ଆପଣଙ୍କର ବହୁତ ବଡ଼ ଜ୍ଞାନ ଆସ୍ବା ଇ ଜିନିଷ୍ନୁ, ଯେନ୍ଟାକି ମୁଇଁ ଶିଖ୍ଲି କିଛି ଟାଇମ୍ ପହଲେ ହିଁ। ଗୁଟେ ବୁକ୍ ପଢ଼ଲି, ଏଜ୍ ଏ ମ୍ୟାନ୍ ଥିଙ୍କିଥ୍ କହିକିରି, ଜେମ୍ସ ଏଲନ୍ ତାର୍ ଅଥର୍ ଆନ୍। ଏଜ୍ ଏ ମ୍ୟାନ୍ ଥିଙ୍କିଥ୍ ଆପଣ ପଢ଼ି ପାରବେ, ଆମାଜନ୍ରେ ଅଛେ ସେଟା। ଆଉ ସେ ବୁକ୍ରୁ ହିଁ ମୁଇଁ କହୁଛେଁ ଯେ ଆମର୍ ତାଜମହଲ କେନେ ତିଆରି ହେଇଥିଲା? ଆପଣ କହେବେ ଯେ ଆଗ୍ରାନେ ତିଆରି ହେଇଥିଲା। ଷ୍ଟାଚ୍ୟୁ ଅଫ୍ ୟୁନିଟି କେନେ ତିଆରି ହେଇଥିଲା? ଆପଣ କହେବେ ଯେ ଗୁଜୁରାଟନେ ତିଆରି ହେଇଥିଲା। କିନ୍ତୁ ଇଟା ଇନକରେକ୍ଟ ଆନ୍ସର୍ ଆଜ୍ଞା, ଏଜ୍ ଏ ମ୍ୟାନ୍ ଥିଙ୍କିଥ୍ ବୁକ୍ ଅନୁସାରେ। ଆକ୍ଚୁଆଲ ତାଜମହଲ ଶାହଜାହାନର ଦିମାଗନେ ବହୁତ ବରଷ ତଲେ ତିଆରି ହେଇଥିଲା। ଯେତେବେଲେ ତାର୍ ମମତାଜ ବେଗମ ଯେତେବେଲେ ଖରାପ ହେଇଗଲେ, ସେ ସେତେବେଲେ ଭାବିଥିଲା, ତାର୍ ମୁଡ଼େ ଚିନ୍ତା କରିଥିଲା ଯେ ଇ ଟାଇପ୍ର ଇମାରତ ଗୁଟେ ତିଆରି ହେବା କହିକିରି। ଷ୍ଟାଚ୍ୟୁ ଅଫ୍ ୟୁନିଟି କେତେବେଲେ ତିଆରି ହେଇଥିଲା? ସେଟା ନରେନ୍ଦ୍ର ମୋଦି ମୁଡ଼େ କେତେ ବରଷ ପହଲେ ହିଁ ତିଆରି ହେଇଯାଇଥିଲା ଯେ ଷ୍ଟାଚ୍ୟୁ ଅଫ୍ ୟୁନିଟି, ସର୍ଦାର ବଲ୍ଲଭ ଭାଇ ପଟେଲର ଷ୍ଟାଚ୍ୟୁ ଗୁଟେ ତିଆରି କରବାର୍ ଲାଗି। ହେନ୍ତା ଆଜ୍ଞା ଯେ ଆମର୍ ଯେତ୍କି ଭି ଆମର୍ ଗୁଟେ ଧନୀ ଲୋକର ୟା ଗୁଟେ ଅମୀର ଆଦମୀର ତାର୍ ଘର୍ ଦେଖବେ, ତାର୍ ଗାଡ଼ି ଦେଖବେ, ରେଞ୍ଜ ରୋଭର ବସୁଥିବା ୟା ଫର୍ଚୁନର ବସୁଥିବା ୟା ଅଡ଼ି, ଜାଗୁଆର ଯେତ୍କି ଭି ବସୁଥିବା, ତାର୍ ବଙ୍ଗଲା ଦୁଇ ମହଲାର ଥିବା ୟା ତାର୍ ସୁଇମିଂ ପୁଲ୍ ଥିବା ୟା ଯେନ୍ ହିସାବରେ ତାର୍ ଯେନ୍ ଷ୍ଟାର୍ଟଅପ୍ ଥିବା ତାର୍ ସେଟା, ସେ ଜିନିଷଟା ଆଜ୍ଞା ସେ ବହୁତ ବରଷ ତଲେ ନି ତାର୍ ବିଚାରର ନିୟମ ଥି ସେ ବସେଇ ସାରିଛେନ। ସେ ଜିନିଷଟା ତିଆରି କରବି କେନ୍ତା କରିକିରି ସେ ତାର୍ ଗୋଲ୍ ରଖିକିରି ସେ ହିସାବରେ ଏନ୍ତା କି 10 ସାଲ, 15 ସାଲ ତଲେ ସେ ଚିନ୍ତା କରି ସାରିଛେ। ଆଉ ସେ ବିଷୟରେ କାମ କରତେ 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 କେନ୍ତା କଲେ ସେ ଜାଗା ଆଚିଭ୍ କରବି କରତେ କରତେ ସେ ଆଇଛେ। ହେମେ ତାର୍ ଯେନ୍ଟା ଆଜ୍ଞା ଆମେ ଦେଖୁଛୁଁ ଆମର୍ ଲାଇଫ୍ରେ ଯେ ସେମାନେ ଏନ୍ତା ଗ୍ରୋଥ୍ କଲେ, ଏନ୍ତା ଇଏ ହେଲା, ସେଟା ନୁହେଁ ଆଜ୍ଞା, ତାଙ୍କର୍ ବିଚାର୍ ନେ ହିଁ ସେ ସବୁ ସିଷ୍ଟମ୍ ଆଘେନୁ ବେସା ହେଇଛେ। ଯେନ୍ତା ମୁଇଁ ଏକ୍ଜାମ୍ପଲ୍ ନଉଛେଁ, ଇଟା ଗୁଟେ ଗଛ୍ ଆଜ୍ଞା, ଇତାର୍ ଚେର୍ ଦେଖୁନ୍, ଇ ଚେର୍ଟା ହଉଛେ ଆଜ୍ଞା, ଚେର୍ଟା ହଉଛେ ତାର୍ ବିଚାର୍ ଶକ୍ତି, ତାର୍ ବିଚାର୍ ନିୟମ, ତାର୍ ଅନ୍ତର୍ମନ ନେ ଚଲୁଛେ, ଯାହାକେ ଦିଶେନି। କିନ୍ତୁ ଇ ସାମ୍ନା ଆଡ଼େ ଯେତ୍କି ଗଛ୍ର ଯେନ୍ ଅଛେ, ଇଟା ତାର୍ ବଙ୍ଗଲା, ଗାଡ଼ି, ମଟର ସବୁ ଏ। ଇ ଯେନ୍ ଉପର୍ ଦି ଯେନ୍ ଅଛେ ଇଟା। ହେଲେ ଇ ଚେର୍ ଯଦି ହମର୍ ନି ଥିବା ଆଜ୍ଞା, ହମର୍ ପାଖେ ଭାବନା ଶକ୍ତି, ହମର୍ ବିଚାର୍ ନି ଥିବା ଗୁଟେ ଜିନିଷ୍କେ କରବାର୍ ଲାଗି, ଆମେ କେବେ ଆଚିଭ୍ କରି ନି ପାରୁ, ଇମ୍ପସିବୁଲ୍ ଏ। ହେମି ତାର୍ ସେଟା ବହୁତ ବଡ଼, ଇଟା ମୁଇଁ ସିକ୍ରେଟ୍ ବତଉଛେଁ, ଯେନ୍ଟା କି ଲୋକମାନେ ପେଡ୍ ସର୍ଭିସ୍ ନେଇକରି ହଜାର ହଜାର ଲାଖ ଲାଖ ଟଙ୍କା ଖର୍ଚ୍ଚା କରିକରି, ମାନେ ଇ ଜ୍ଞାନଟା ନେବାର୍ ଲାଗି ସେମାନେ ଲାଖ ଲାଖ ଟଙ୍କା ଖର୍ଚ୍ଚା କରସନ୍, ପେଡ୍ ସର୍ଭିସ୍ ନେସନ୍। ଆଉ ମୁଇଁ ବି ନେଇଛେଁ ଇଟା ଶିଖବାର୍ ଲାଗି, ଆଉ ବୁକ୍ରେ ବି ପଢ଼ିଛେଁ। ପୁରା ସିମ୍ପଲ୍ ଜିନିଷ୍ ଏ ଯେ ହମର୍ ମନ୍ ନେ ଯେନ୍ଟା ଚାଲିଛେ, ସେଟା ହିଁ ଫଲିଭୂତ ହେବା। ଆମର୍ ମନ୍ ନେ ଯଦି ଆମେ ଜଲ୍ଦି ମରିଯିମା, ଆମକେ ବେମାର୍ ହେଇଯିବା, ଆମେ ଭଲ୍ସେ କମେଇ ନି ପାରୁଁ, ୟା ଇ ଟାଇପ୍ର ଯଦି ବିଚାର୍ ଚାଲିଛେ, ତମର୍ ଇ ଟାଇପ୍ର ବି ହେତେ ହେତେ ଯିବା। ଆମର୍ ମନ୍ ଯେନ୍ଟା ଚାହେଁବା, ହେଟା କରବା। ତ ଇଟା ଗୁଟେ ବହୁତ ବଡ଼୍ ସିକ୍ରେଟ୍ ଏ। ଇ ବିଷୟରେ ଆଉ ଗୁଟେ ମୁଇଁ ଭିଡ଼ିଓ ନେଇକରି ଆସ୍ବି। ସବକନସିୟସ୍ ମାଇଣ୍ଡ ଆଉ କନସିୟସ୍ ମାଇଣ୍ଡ ଭିତରେ ଡିଫରେନ୍ସ କାଣା, ଇଟା ଗୁଟେ ବହୁତ ବଡ଼ ପାର୍ଥକ୍ୟ ଦେସି ଆମର୍ ଅମୀର୍ ଆଉ ଗରିବ୍ ମନର୍ ଭିତରେ ରଖ୍ସି। ଆଉ ଏତ୍କି କହିକରି ମୋର୍ ଭିଡ଼ିଓକେ ମୁଇଁ ଏଣ୍ଡ କରୁଛେଁ ଆଜ୍ଞା। ଜୟ ହିନ୍ଦ।